ଥଣ୍ଡା ମାସ ଲାଗି ଲେଟ୍ ଥି ଉଠଲି ବେଲେ ଆଜ୍ ଉସରେଇ ନାଇଁ ପାରଲି। ହାଏ ସାଙ୍ଗମାନେ, ତମକୁ ଦିଲ୍ ସେ ଜୁହାର, ଜୟ ମା ସମଲେଇ। ଆଜିର୍ ପୁରା ଏନ୍ତା କଥା ଗୁଟେ କହା ହେଇଛେ, ବିର୍ତିର୍ ମା ଏନ୍ତା କଥା ଗୁଟେ କହିଲେ ଯେ ଏନ୍ତା ଲାଗିଯିବା ବୋଲି ମୁଇଁ କେବେ ଭାବି ନାଇଁ ଥାଇ। ଆଉ ଇ ଭିଡିଓକେ ଦେଖବ ତ ମୁଇଁ ଜାନି ପକାବ, କାଏଁ କଥା କହିଲେ ଯେ ଏନ୍ତା ହେଲା ଯେ କିଏ ଜାନିଛେ। ଭିଡିଓରେ ଜାନିପାରବ, କହେଲେ କହିଛନ୍ ସେ ଭିଡିଓରେ। ଆଉ କାଣା କହିଛନ୍ ଯେ ତୁମେ ଭିଡିଓ ଦେଖଲେ ଜାନି ପକାବ, ମୂଲୁ ଲାଷ୍ଟ ଯାଏ ଦେଖବ, ଜାନି ପକାବ। କେତେ ବଜଲାନ, ପ୍ରୀତିନ୍ ପଢ଼ି କରି ଗଲାନ, ପଢ଼ି ଗଲାନ, ଏଛେନ୍ ଡସନା ଅଲଗଉଛନ୍ ଦେଖ। ଥଣ୍ଡା ମାସ ଲାଗି ଲେଟ୍ ଥି ଉଠଲି ବେଲେ ଆଜ୍ ଉସରେଇ ନାଇଁ ପାରଲି। କେତେବେଲ୍ ଶୁଇଥିସ ଯେ କିଏ ଜାନିଛେ? 9 ବଜେ ତକ୍। 9 ବଜା ତକ୍ ଶୁଇଥିଲେ। ଏଟା ଏଛେନ୍ ଅଲଗଉଛନ୍। ଆଜ୍ କା, ନା ତ 9 ବଜେ ତକ୍ କେନ୍ ଶୁଇସି। କେତେ ଥଣ୍ଡା ଲାଗୁଛେ ତୁମର ଆଡ଼େ ଟିକେ କହ। ବହୁତ ଥଣ୍ଡା ଲାଗୁଛେ। ତମର ଆଡ଼େ ନାଇଁ, ଆମର ଆଡ଼େ କହ। ହଁ, ଆମର ଆଡ଼େ ବହୁତ ଥଣ୍ଡା ଲାଗୁଛେ। ମୁଇଁ ଥାନ୍ ସ୍ୱେଟର ବି, ସ୍ୱେଟର କହେସିଁ, ଦେଖ, ସ୍ୱେଟର ନାଇଁ ଉଢ଼ି, ତଥାପି ଶାଲ୍ ଗୁଟେ ଉଢ଼ିଛେଁ। ବହୁତ ଥଣ୍ଡା ଲାଗୁଛେ ଆମର ଆଡ଼େ। ନାଇଁ କହନ ଯେନ୍ ଥଣ୍ଡା ଲାଗୁଛେ, ଆଉ ତୁମର ଆଡ଼େ ଥଣ୍ଡା ଲାଗୁଛେ କି ନି, କମେଣ୍ଟରେ ଜଣାବ। ଆଉ ଆଜ୍ ମୁଇଁ ଡ୍ୟୁଟି ବି ନାଇଁ ଯେ, ମୋର୍ ହାତ୍ ଫୁଲି ଯାଇଛେ, ତୋର ତ ମଲକି ଯାଇଛେ କହନ। ଡାକ୍ତର ଟିକେ ଯିମି, ଡାକ୍ତର ଯିମି, କାଣା କରବ, ଏଛେନୁ ବହୁତ ଭିଡ଼ ଥିସନ୍। ବେଲେ ମୁଇଁ ଆଉ ଟିକେ ହଉ, 10 ତ ବଜିଲାନ, 11-12 ବଜେ ଯିମି। ସେତେବେଲେ ଖାଲି ଥିସନ୍, ସେତେବେଲେ ଖାଲି ଥିସନ୍ ବେଲେ ଜଲ୍ଦି ଦେଖେଇ କରି ପଲେ। ଆଚ୍ଛା, ନମ୍ବର କାଣା ଲାଗବ? ଦିନେ ଆମେ ତନ୍ଭି ନିନିକେ ନେଇଥିଲୁ ଯେ, ପ୍ରୀତିର୍ ମା ଲାଗିଥିଲେ ଲାଇନ୍। କେତେ ଭିଡ଼ ହେଇଥିଲେ କହିଦିଅ ଟିକେ। ହେଇଯିବ ଏନ ଭିଡ଼, କମ୍ ସେ କମ୍ 20-30ଟା ଲାଇନ୍ ଲଗେଇଥିଲୁ। 20-30ଟା? ହଁ। ବେଲେ ହେତେ ବେଲକେ କେତେ ଟାଇମ୍ ଲାଗ୍ବା ଭାବ। ହେତ୍କି ବେଲ୍ ଲାଇନ୍ ଲଗେଇଥିଲୁ। ବୋଲେ ଇଆଡ଼େ ଥିଲେ ଯେନ୍ କାମ୍ ହେଲେ ପଡ଼ିଯିବ। ମୁଇଁ ତ ହେଥିର୍ ଲାଗି ଆଜ୍ କରି ନାଇଁ ଲାଗ୍ବାର୍ ତାକର୍ କିଛି। ମୋର୍ ହାତ୍ ତ ନାଇଁ ପାରବାର୍ ତ କାଣା କରମି ଦେଖ। କେନ୍ ପରିସ୍ଥିତି ହେଲା ଯେ, କେନ୍ତା ମଲକି ଗଲା ଯେ କିଏ ଜାନିଛେ। ହେଟା ମୁଇଁ କହେଲି ଯେ। ଓ, ତାପନେ କହେଲେ ଟିକେ ବୈଜ୍ଞାନିକ ମତେ ତ, ସେମାନେ ଯେନ୍ଟା କହେଲେ ଲାଗି ଯାଉଛେ ପରେ। ଆଇ ଗୋ ମା। ଦେଖବ, ଇ ଭିଡିଓ ଥି ଲାଇକ୍ ପୁରା 500 ତକ୍ ହେଲେ ପଲେଇ ଯିବା ଭାଇ। କାଏଁ ସେ ସତ୍ ଆଏ କି ନି, ମୁଇଁ ଶୁଏ ଯେ ତ? ନାଇଁ, ତମେ କହେଲ ଯେ, ତୁମେ କହେଲ ବୋଲି ମୋର୍ ହାତ୍ ଏନ୍ତା ହେଲି କହେଲ ବୋଲେ, ଯଦି ମୁଇଁ କହେଲେ ଏନ୍ତା ହଉଛେ ବୋଲେ 500 ଲାଇକ୍ ହେଲେ ତ ଆସୁ। ଓ ଭିଡିଓ ଥି କହୁଛେ ତ? ଗୁଟେ ଗୁଟେ 500 ଲାଇକ୍ କରିଦିଅ ତ ସତ୍ ହଉଛେ ମାଙ୍କର କଥା ହେଇଯାଉ। ଦେଖ। ବେଲେ ତୁମର ହାତଟା ମୁଇଁ କହେଲି ଯେ କହେବ ତ? ଦେଖମା। ଦେଖମା କେତେଟା ଲାଇକ୍ ଦଉଛ ଯେ। ଇ ଭିଡିଓକେ ବହୁତ ବହୁତ ସେୟାର କର ସବେ। 500 ଲାଇକ୍ ହେଲେ ବେଲେ ମୁଇଁ ଟଣେଇସି ଯେ କହେବ ତ? ନାଇଁ, ତୁମେ ସତ୍ ସତ୍ ତ କହେମି ନା। ଓହୋ, ସତ୍। ସତେ ହେନ୍ତା ଦୁଇ ତିନି ଥର କହେଲେ ନ ପ୍ରୀତିର ବାପା ଯେ ମୁଇଁ କହେଲି ବୋଲିକରି ହାତ୍ ପରେ ତାକର୍ ନାଇଁ ପାରବାର୍ ବେଲେ। ଆଉ ସତ୍ ହେସି ତ। ବେଲେ ଏଇଟା ଗୁଟେ ଏଛେନ୍ ଲାଇକ୍ କେତେଟା କହିଛନ୍? 500। 500। 500 ଲାଇକ୍ ଦେଖୁଁ, 500 ଲାଇକ୍ ହେଇଯିବା ବେଲେ ପୁରା ସତ୍ ହଉଛେ ଏମାନଙ୍କର କଥା ବୋଲି ଭାବମି। ଯେନ୍କେ ଗଲେ ପଚରେଇ କରି ଯିବାର ପଡ଼ବା ପରେ। ଆମର ହେତ୍କି ଭ୍ୟୁଜ୍ ନାଇଁ ଯିବା, ଲେକିନ୍ 6 ମାସ ଭିତରେ ଯଦି 500 ଲାଇକ୍ ଇ ଗୁଟେ ଭିଡିଓ ଥି ପଲେଇ ଆଇବା, ବେଲେ ଜାନି ପକାମି ଯେ ମୋର୍ ମୁହଁ ଥି ସତ୍ ଲହେସି, ତାର୍ ମାନେ ସତ୍। କଥାଟା ସତ୍ ହଉଛେ ବୋଲି। ଠିକ୍ ଅଛେ। ଦେଖମା, ତୁମର ମୁଇଁ ମାତା। ସବୁ ଚଉତି ସରିଦେଲା। ତାପନେ ହେଲେ ମାତା, ମୁଇଁ ହେଲି ବାବା। ବାବା, ବାବା, ହାତ୍ ଫୁଲିଛି। ବାବାର ହାତ୍ ଫୁଲିଛି। ମାତା, ଟିକେ ମୋର୍ ହାତ୍ କେନ୍ତା ଛାଡ଼ବା ଟିକେ କହୁନ୍। ଇଟା କେତେ ଦିନ ପରେ ଛାଡ଼ବା? 500 ଲାଇକ୍ ଆସବା ହେଲେ ଛାଡ଼ି ଯିବା ସାଙ୍ଗେ ସାଙ୍ଗେ। 500 ଲାଇକ୍ ଆସଲେ ଏକା ହାତଟା ଛାଡ଼ବା। ନାଇଁ, ହେତ୍କି ଦିନ ଦେଖ, ନାଇଁ, ଏଛେନ୍ ସୁଜା ଗୁଟେ ଦେଇ ହେଇଯିବ ବେଲେ ହେଟା ଛାଡ଼ି ଯିବା। ଡାକ୍ତର ଟିକେ ଯିବାର ପଡ଼ବା ମତେ। ହଁ। କାଁ କର୍ମା କହ? ମୋର୍ ଲେଖେ। ପରିସ୍ଥିତି ମୋର୍ ଖରାପ ଅଛେ ଆଜ୍। କେନ୍ତା ରଖୁଛ, ମୋର୍ କି ବହି ବହି ଫଟୋ ମାନେ ରଖୁଛ କେଁ? ଏଛେନ୍ ଏଟା ମୁଇଁ କେ ବହି, ମୁଇଁ ଟିକେ ଉଶାସ କରସି କି? ହେତ୍କି ନାଇଁ ଲାଗେ କିଛି। ଏଛେନ୍ ପଟା ଖଟ ଗୁଟେ ଇଆଡ଼େ ଅଛେ, ସିଆଡ଼େ ଖଟ ଦୁଇଟା। ଲୁହାର ଖଟ ଗୁଟେ ଆଉ କାଠର ଖଟ। କାଠର ଖଟ, ସବୁ ଖଟ ଥିସନ୍। ଇଟା ପଟା ଖଟେ, ଯେନ୍ତି ପ୍ରୀତିର ବାପା ଦେ ବଇଛନ୍। ଇଟା କାଠର ଖଟେ, ଆଉ ସେଟା ଲୁହା ଖଟେ। ଏଥି ଇଟା ଦେଖି ଗଦା ଅଛେ କି ନି? ପ୍ରୀତି ନିନି, ଆମର ବଡ଼ ନିନି ଆଉ ମୁଇଁ ଶୋଇସୁଁ। ତନ୍ଭି ନିନିକେ ମଝିରେ ଶୋଇ ଦେସୁଁ, ତାପରେ ସିଆଡ଼େ ଶୋଇସୁଁ। ସବେ ଗୁଟେ ଗୁଟେ ହେଲେ ଧରୁ ନାଇଁ, ତିନି ମାଇ ଛୁଆ ଏଇନେ କାଁ କରବ? ବଡ଼ ଜାଗା। ଚାରି ମାଇ ଛୁଆ କହ। ଚାରି ମାଇ ଛୁଆ। ଆମେ ଗୁଟେ ଥି ଖାଲି ଶୋଇସୁଁ ଦୁଇଟା। ବଡ଼ ନିନି, ପ୍ରୀତି ନିନି, ଆମର ବଡ଼ ନିନିକେ ଦେଖିଥିବ। ପ୍ରୀତି ନିନି ଆଉ ମୁଇଁ, ତନ୍ବି ନିନି ତ ପୁରା କିନ୍ଦରୁଥିସି ଘଡ଼ି ଲେଖେ। ଘଡ଼ି। ବେଲେ ସେ ତାକେ ଗୁଟେ ଖଟେ ଶୁଆସୁଁ। ଆଉ ଆମେ ତ ମୋଟା ଅଛୁଁ, ବେଲେ ସେ ତ ରାତି ଶୁଇସୁଁ। ମୋଟା ଲୋକକେ ପାଖେ ନାଇଁ ଶୁଅ। ହଁ। ଯା ମାନେ ଇଟା। ତୁମର କାମ ଭରିଛି, ତୁମର କାମ ବନ୍ଦ ନାଇଁ ହୁଏ କେବେ। ଶୀତ ମାସ ଆସଲେ ଇଟା ଏକ୍ସଟ୍ରା କାମ ଇଟା। ଶୀତ ମାସ ଆଇଲେ ସେଇନେ ଜାନବୁ କହ ମୁଜାର ପାୱାର। ପାୱାର, କାଁ, କେନ୍ତା କାମ ଦେସି ଯେ। ହଁ। ଆଉ ଆମର ଭିଡିଓକେ ଦେଖବ, ଆଉ ଆମକୁ ସପୋର୍ଟ କରବ, ତୁମର ସପୋର୍ଟ ଦରକାର। ଏତେ ମେହନତ କରୁଛୁଁ ଆମେ। ଆଉ ମଝି ଛାଡ଼ି ଦେଇଥିଲୁ, ଆଉ ଭିଡିଓ ବନ୍ଦ ନାଇଁ କରୁଁ ବୋଲି ଭାବୁଛେଁ ମୁଇଁ। ତୁମର ମାନଙ୍କର ପ୍ୟାର ସପୋର୍ଟ ଥିଲେ ଆଗକେ ବଢ଼ି ପାରମୁ, ଭିଡିଓ ବନାବାର ବନ୍ଦ ନାଇଁ କରୁ ଆମେ। କେତେ ଇଟା 3 ସାଲ, ତନବୀର 3 ସାଲ, ହାତ ସାଲ ହେଲେ ମଇଳା ହେଇଛି। ହଁ, ହଁ। ତୁମର କାମ ଘରେ ଥିଲେ କାଣା, ରାନ୍ଧି ବାଢ଼ି କରି, ରାନ୍ଧି ବାଢ଼ି ଶୋଇବାର ନୁହେଁ। ଶୋଇବାର ନୁହେଁ। ରାନ୍ଧି ବାଢ଼ି କରି ଛୁଆମାନକୁ ଲମାବାର, ଖେଲାବାର, ଖୁଆବାର, ଅଗଲେ ଛୁଛାବାର, ଖୁରି ଗିନା ଖାଇଲେ ମାଞ୍ଜବାର, ସବୁ ଥୁଆ ହେଇଛି। ହଁ। ଆୟ, ଆୟ। 10 ବଜି ଗଲାନ ବି ଥଣ୍ଡା ନାଇଁ ଛାଡ଼ବାର୍। କାଁ କରବ କହ? ଆଉ ପ୍ରୀତିର ମାକେ ମଜା ବୁଲୁଥିସ, ଖାଇ ପିଇ କରି ଆଜା ରାନ୍ଧି ରୁନ୍ଧା କରି ଶୁଇଥିସ କହେସି। ନାଇଁ ସତ୍, ମୋର୍ ଆଏବାର୍ କେ ମୁଇଁ 2 ବଜେ ଆଏସି, 2:30 ବଜେ ତକ୍ ବି ନାଇଁ ଖାଇଥିସୁଁ ଦିନେ ଦିନେ। ସେମାନେ ଟାକିଥିସନ୍। କାଁ କରବ, କାମ୍ ବୁତା ନାଇଁ ସରିଥାଏ, ଛୁଆମାନଙ୍କର କପଡ଼ା ଲତା, ଘର୍ ଦୁଆର୍ ସବୁ କରବାର୍ କେ ତ ଟାଇମ୍ ଲାଗ୍ବା ନା। ତାକର୍ କାମ୍ ବହୁତ୍ ଥିସି, ସେ ଛୁଆମାନେ ଇଟା କରବେ, କାଣା ପକେଇଦେବେ, ଘରେ ପକେଇଦେବେ, ସେଟା ଖେଲବେ, ସେ କାଞ୍ଚି ଖେଲବେ, କପଡ଼ା ଲତା ବାହାର କରବେ, ପୁତଲି ବାହାର କରବେ, ସେଟା ରଖବାର୍ କେ ପୁରା ତାକର୍ ଟାଇମ୍ ତ ହେଥିନୁ ପଲେଇ ଯାଏସି। ଏଛେନ୍ ଦେଖବ ତନ୍ବି ନିନି ବାହାରେ କେନ୍ତା ଖେଲୁଥିବା ଯେ। ଚାଲ ଦେଖଉଛେଁ ତମକୁ। ନିନି କେନ୍ତା ଖେଲୁଛେ। କାଣା ବନଉଛୁ ବେଟା? ଝାଲୁ ମୁଢ଼ି ବନଉଛୁ। ଦେଖୁଛ, ହେଟା ଯଦି ଖେଲିକରି ପଲାବା ସେ ଛୁଆ ହେନ୍ତା ଛାଡ଼ିଥିବା ବେଲେ ସେଟା ବି ତାକର୍ କାମ୍ ଏ। ସେଟାକେ ସଫା କରବେ, ବନ୍ଧାବେ। ହଁ? କାହିଁ ଯିବୁ ବେଟା? ଜରି। ଦେଖୁଛ, ଅଧିକା କାମ ବାହାର କରୁଛି। କାଁ କରିବୁ ଏଟା ଜୋରି ଜୋରି? ଲିନ, ଦନା ଗୁଟେ ଦେମି ତାକେ। ଖେଲବା ଆଜି, ସବୁ ଘରର ସାମାନ ଗୁରା ବାହାରକେ ନେବା ଆଉ ପକେଇଥିବା। ହାଏ କହିଦେ। ତାପରେ ଘରର କାମ ବୁତା କରବାର୍ କେ ଗଲେନ, ଆଉ ଏଟା ମୁଇଁ ଘର ଭିତରେ ଅଛେ ମୁଇଁ। ଆଉ ସପୋର୍ଟ କରବ, ତୁମର ସପୋର୍ଟ ଦରକାର। ଆଉ ଯଦି କିଏ କିଏ ନୂଆ ନୂଆ ଖୁଲିଛ ୟୁଟ୍ୟୁବ୍ ଚ୍ୟାନେଲ୍, କମେଣ୍ଟ ଗୁଟେ କର, ଆଉ ମୁଇଁ ବି ସପୋର୍ଟ କରବାର୍ କେ ରେଡ଼ି ଅଛେ। ଆଉ ଆଜି ବ୍ଲଗ୍ ଏଥିରେ ଶେଷ କର୍ମା, କାଲି ନୂଆ ନେକ୍ସଟ ସ୍ପେସିଆଲ ଭିଡ଼ିଓ ଗୁଟେ ଆନମା ତୁମର ଲାଗି। ବାଏ ଦୋସ୍ତ।